ମ୍ୟୁନିସିପାଲିଟିର ପହଲା କାଉନସିଲିଂ ମିଟିଂ ନେ ଜୋର ରଡ଼ାକିଲା। ଚେୟାରମ୍ୟାନ ମମତା ଜୈନ ଆର୍ ମନ୍ତ୍ରୀ ଟୁକନି ସାହୁଙ୍କର ଭିତରେ କଥା କଟାକଟି। ମନ୍ତ୍ରୀ ଧମକି ଦେଇଥିବାର ନେଇ କାନ୍ଦି କାନ୍ଦି ଅଭିଯୋଗ କଲେ ଚେୟାରମ୍ୟାନ। ଏନ୍ତା ନାଇଁ ହେ ବୋଲି କହେଲା ବିଜେଡି। ରାଜ୍ୟ ବିଜେପି କୋର କମିଟି ମିଟିଂ ଥି ବ୍ରଜରାଜନଗର ଭୋଟ ଲାଗି ଷ୍ଟ୍ରାଟେଜି ତୟାରୀ ଉପରେ ଜୋର। ଏମପି ସୁରେଶ ପୂଜାରୀ କହେଲେ, ବ୍ରଜରାଜନଗର ଦାୟିତ୍ୱ ମୋର ଉପରେ ଅଛେ, ଦଲର ପ୍ରାର୍ଥୀ କେନ୍ତି ଜିତବେ ସେ ଚେଷ୍ଟା କରମି। ବରଯାତ୍ରୀ ପ୍ରସେସନ ନେ ନାଚବାର କେ ମନା କରବାନୁ କନ୍ୟାର ମାଙ୍କୁ ମର୍ଡର। ବରଗଡ଼ ମେଲଛାମୁଣ୍ଡା ଥାନା ସାଲେପାଲିର ଘଟଣା। ହମଲା କରିଥିବାର ଦୁଇ ଜଣକୁ ଖୋଜୁଛେ ପୁଲିସ। ରାୟପୁର ହେଲିକପ୍ଟର ଆକ୍ସିଡେଣ୍ଟ ନେ ମରିଥିବାର ସିନିୟର ପାଇଲଟ ଗୋପାଳକୃଷ୍ଣ ପଣ୍ଡାଙ୍କର ସମ୍ବଲପୁର ଘରେ ଦୁଃଖଦ ମାହୋଲ। ଗୋପାଳକୃଷ୍ଣଙ୍କର ବ୍ୟବହାର କେ ଝୁରୁଛନ୍ କୁଟୁମ ଲୁକେ। ରାୟପୁର ନେ ରାଷ୍ଟ୍ରୀୟ ମର୍ଯ୍ୟାଦା ନେ ଶେଷ କାମ ହେଇଥିବାର ସୂଚନା। ସମ୍ବଲପୁର ଜିଲ୍ଲା ନେ ଆଏଜନୁ ମୂଲ ହେଲା ଡାଲୋ ଧାନ ଘିନା ବିକା। 30ଟା ସୋସାଇଟି ଆର୍ 10ଟା ସ୍ୱୟଂ ସହାୟକ ଗୋଷ୍ଠୀଙ୍କର ଦ୍ୱାରା ଖୁଲିଛେ 62ଟା ମଣ୍ଡି। ଜିଲ୍ଲା ନେ 10 ଲାଖ କୁଇଣ୍ଟାଲ ଧାନ ଘିନବା ଲାଗି ଟାର୍ଗେଟ। ଆର୍ ସମ୍ବଲପୁର ଶୀତଳଷଷ୍ଠୀ ଯାତ୍ରା କରବା ଲାଗି କମ୍ ପଡୁଛେ ସରକାରୀ ଅନୁଦାନ। ଭୁବନେଶ୍ୱର ଆସି ଆଇନ ଆର୍ ସଂସ୍କୃତି ମନ୍ତ୍ରୀଙ୍କୁ ଭେଟି ଦାବି ପତ୍ର ଜଣାଲେ ଶୀତଳଷଷ୍ଠୀ ସମନ୍ୱୟ ସମିତିର କର୍ମକର୍ତ୍ତା। ସାଙ୍ଗେ ଥିଲେ ଦୁଇ ଏମଏଲଏ ରୋହିତ ପୂଜାରୀ ଆର୍ ନାଉରୀ ନାୟକ। ଜୁହାର, ଫିର୍ ଦିନକେ ସ୍ୱାଗତ କରୁଛେଁ ମୁଇଁ ଇତିଶ୍ରୀ। ଇହାଦେ ନଜର ପକାମା ପୂରା ଖବର ଉପରେ। ଭିଜିଲାନ୍ସ ଚାଲେ ଭିଜିଲାନ୍ସ ଅଧିକାରୀ। ଲାଞ୍ଚ ନେଲା ବେଲକେ ଜଣେ ଭିଜିଲାନ୍ସ ଅଧିକାରୀ ଭିଜିଲାନ୍ସ ଦ୍ୱାରା ଧରା ପଡ଼ିଛନ୍। ସମ୍ବଲପୁର ଭିଜିଲାନ୍ସ ଡିଭିଜନର ଇନ୍ସପେକ୍ଟର ମାନସୀ ଜେନା ଧରା ପଡ଼ିଛନ୍। ଜଣେ ସରକାରୀ କର୍ମଚାରୀ କେସ୍ ବନ୍ଦ କରବା ଲାଗି ମୁକେଶ ସାହୁଙ୍କର ଜରିଆନେ 10 ଲାଖ ଟଙ୍କା ଲାଞ୍ଚ ନେଲା ବେଲକେ ଧରା ପଡ଼ିଛନ୍ ସେ। ମାନସୀଙ୍କର ଘର ସାଙ୍ଗେ ଭିନ୍ ଭିନ୍ ଜାଗାନେ ଚଢ଼ଉ ଜାରି ରହିଛେ। ତେବେ ଭିଜିଲାନ୍ସ ଜାଲେ ଭିଜିଲାନ୍ସ ଅଧିକାରୀ ପଡ଼ିଥିବାର ଜଣା ପଡ଼ିଛେ। ଭିଜିଲାନ୍ସ ଜାଲେ ଭିଜିଲାନ୍ସ ଅଧିକାରୀ। ଲାଞ୍ଚ ନେଲା ବେଲକେ ଜଣେ ଭିଜିଲାନ୍ସ ଅଧିକାରୀ ଭିଜିଲାନ୍ସ ଜାଲେ ଏକା ଧରା ପଡ଼ିଛନ୍। ସମ୍ବଲପୁର ଭିଜିଲାନ୍ସ ଡିଭିଜନର ଇନ୍ସପେକ୍ଟର ମାନସୀ ଜେନା ଧରା ପଡ଼ିଛନ୍। ଜଣେ ସରକାରୀ କର୍ମଚାରୀ କେସ୍ ବନ୍ଦ କରବାର ଲାଗି ମୁକେଶ ସାହୁଙ୍କର ଜରିଆନେ 10 ଲାଖ ଟଙ୍କା ନେଲା ବେଲକେ ଧରା ପଡ଼ିଛନ୍ ମାନସୀ। ମାନସୀଙ୍କର ଘର ସାଙ୍ଗେ ଭିନ୍ ଭିନ୍ ଜାଗାନେ ଚଢ଼ଉ ଜାରି ରହିଛେ। ଯାହା ସୂଚନା ଆସୁଛେ, ଭିଜିଲାନ୍ସ ଜାଲେ ଭିଜିଲାନ୍ସ ଅଧିକାରୀ ଧରା ପଡ଼ିଛନ୍। ଲାଞ୍ଚ ନେଲା ସମୟାଥି ଜଣେ ଭିଜିଲାନ୍ସ ଅଧିକାରୀ ଭିଜିଲାନ୍ସ ଦ୍ୱାରା ହିଁ ଧରା ପଡ଼ିଛନ୍। ତେବେ ଏବେ ଅଧିକା ସୂଚନା ଲାଗି ଆମର ସାଙ୍ଗେ ଜୁଡ଼ି ହେଇଛନ୍ ଆମର ସମ୍ବଲପୁର ବ୍ୟୁରୋ ହେଡ୍ ସଞ୍ଜୟ ଜେନା। ସଞ୍ଜୟ, ଭିଜିଲାନ୍ସ ଜାଲେ ଭିଜିଲାନ୍ସ ଅଧିକାରୀ, କେସ୍ ରଫା ଦଫା କରବାର୍ ଲାଗି ତାଙ୍କର ଉପରେ ରେଡ୍ ପଡ଼ିଛେ। ଯାହା ଆପଣଙ୍କର ପାଖେ ଅପଡେଟ୍ ସୂଚନା ରହିଛେ, ସେ ବାବଦେ କାଣା କହେବେ? ଦେଖୁନ୍, ମୁଇଁ ଅଛି ତାଙ୍କର ସରକାରୀ କ୍ୱାର୍ଟର ସାମ୍ନାରେ ଅଛି। ଭିଜିଲାନ୍ସ ବିଭାଗର କଟକର ଅଧିକାରୀମାନେ ଅଛନ୍, ସେମାନେ ଇହାଦେ ରେଡ୍ କରୁଛନ୍। ଆପଣ ଦେଖୁନ୍, ଭିତରେ କବାଟ ଲକ୍ ଅଛେ, ଡୋର୍ ଲକ୍ ଅଛି, ଭିତରେ ୱିଣ୍ଡୋ ବି ଲକ୍ ଅଛେ। ହେଥିଲାଗି ଭିତରେ କାଣା ଚାଲିଛେ, କେତେ ଜଣ ଅଧିକାରୀ ଅଛନ୍, କର୍ମଚାରୀ ଅଛନ୍, ଜାନି ନାଇଁ ହେବାର୍। ହେଲେ ବାହାରେ ଯେତ୍କି ଚପଲ ଆର୍ ଜୁତା ଅଛେ, ହେଥିରୁ ଗୁଟେ କଥା ଅନୁମାନ କରାଯାଇପାରେ, ଭିତରେ ବହୁତେ ଭିଜିଲାନ୍ସ ବିଭାଗର ଅଧିକାରୀ, କର୍ମଚାରୀ ଭିତରେ ଇହାଦେ ଭିଲ୍ ଅଛନ୍ ଆର୍ ଇହାଦେ ଭିଲ୍ ରେଡ୍ ଚାଲିଛେ, ପଚରା ଉଚରା ଚାଲିଛେ, ଯାଞ୍ଚ ଚାଲିଛେ। ଇତାର ଭିତରେ ଭିଜିଲାନ୍ସ ବିଭାଗ ତରଫନୁ ଗୁଟେ ସୂଚନା ଦିଆହେଇଛି, ପ୍ରେସ୍ ରିଲିଜ୍ ଦିଆହେଇଛି, ଯେନ୍ଥିରେ ଲେଖା ହେଇଛେ ଯେ 10 ଲାଖ ଟଙ୍କା ଯେନ୍ ଆଲିଗେସନ୍ ଆସିଛି ତାଙ୍କ ନାଁରେ, ସେ ବାବଦରେ ପୁରା ସ୍ପଷ୍ଟ ଭାବେ ଭିଜିଲାନ୍ସ ବିଭାଗ ସୂଚନା ଦେଇଛେ। ହେଲେ ଇହାଦେ ଭିତରେ କାଣା ଚାଲିଛେ, ମୁଁ କ୍ୟାମେରା ପର୍ସନ ରଞ୍ଜନକେ ଫେର୍ ଘାଏ କହେମି, ଚେଷ୍ଟା କରି ଭିତରେ ଦେଖାବାର ଲାଗି। ଭିତରେ ଲାଇଟ୍ ବନ୍ଦ ଅଛେ, ହେଥିଲାଗି ଭିତରର ଦୁରୁଷ ବାହାରକେ ନାଇଁ ଦିଶବାର। ଯେ ପହିଲା ଯେନ୍ ଫାର୍ଷ୍ଟ ରୁମ୍ ଅଛି, ଇଟା ହଉଛି ଡ୍ରଇଂ ରୁମ୍। ଡ୍ରଇଂ ରୁମ୍ରେ କେହି ନାଇଁନ। ତାର୍ ପରେ ଗୋଟେ ବେଡରୁମ୍ ଅଛି ଭିତରକେ। ଏବଂ ଯଦି ଆପଣ ଦେଖିବେ, ଘରର ଦୁରୁଷ ଦେଖିବେ, ଇହାଦେ ଏଇ ଯେନ୍ ଆର୍ ଗୋଟେ ଝରକା ଅଛେ, ଇ ଝରକା ପଟେ ମୁଇଁ ଚେଷ୍ଟା କରମି ଦେଖାବାର ଲାଗି। ଝରକା ପଟେ ମଧ୍ୟ କିଛି ନାଇଁ ଦିଶବାର, ଲାଇଟ୍ ବିଲ୍ ଅଫ୍ ଅଛେ। କିଛି ଫାଇଲ୍ କିନ୍ତୁ ଭିତରେ ଅଛେ, କିଛି ଫାଇଲ୍ ଭିତରେ ଅଛେ। ମୁଇଁ ଚେଷ୍ଟା କର୍ମା କ୍ୟାମେରାର ଲେନ୍ସ ଭିତରେ ଦିଶବା କି ନାଇଁ, ଦିଶବା କି ନାଇଁ ଦିଶେ। ହଁ, ଭିତରେ ଗୁଟେ ଫାଇଲ୍ ଅଛେ, ଦିଶୁଛେ, ଗୁଟେ ଫାଇଲ୍ ଅଛେ। କାଣା ଫାଇଲ୍ ଅଛେ, ନାଇଁ ଦିଶବାର, ସ୍ପଷ୍ଟ ଭାବେ ନାଇଁ ଦିଶବାର, ଭିଜିବୁଲ୍ ନାଇଁ ହବାର। ହେଲେ ଇତାର ପରେ ଯେନ୍, ତାର ପରେ ଆପଣ ଦେଖୁନ୍, ଦିଶୁଛେ, ଏ ଯେନ୍ ଭିତରେ ଆପଣ ଦେଖୁଛନ୍, କାଣା କାଣା ଭିତରେ ଗୁଟେ ବୋଧେ କାଣା ଫାଇଲ୍ ଅଛେ, ପ୍ରମିନେଣ୍ଟଲି ଭିଜିବୁଲ୍ ନାଇଁ ହେବାର। ତାହେଲେ ଭିତରେ ଯେନ୍ ଇଟା ହଉଛି ଡ୍ରଇଂ ରୁମ୍ର ଦୁରୁଷ। ଡ୍ରଇଂ ରୁମ୍ ପରେ ଯେନ୍ ବେଡରୁମ୍ ଅଛେ, ବେଡରୁମ୍ ଭିତରେ ସେନ ଭିଜିଲାନ୍ସ କର୍ମଚାରୀମାନେ ଅଛନ୍। ସେନ ଭିତରେ କାଣା ଚାଲିଛେ, କେତେ ଜଣ ଅଛନ୍, ମାନସ ଜେନାଙ୍କ ସାଙ୍ଗେ ସେ ଫ୍ୟାମିଲି ଏକଟିଆ ଅଛନ୍ କି ଆର୍ କେନ୍ ମାନେ ଅଛନ୍, ସେଟା ଜନା ନାଇଁ ପଡ଼ବାର୍। ତାର୍ ସାଙ୍ଗେ ଦେଖବା, ମୁଁ କ୍ୟାମେରା ପର୍ସନ କହିମି ସେ ଦେଖାବେ। ଇଏ ହଉଛି ଡ୍ରଇଂ ରୁମ୍ ସାଇଡ଼ରୁ ଯେନ୍ ଯେତ୍କି ଭିଜିବୁଲ୍ ହଉଛି, ଆପଣ ଦୂରରୁ ଦେଖୁଥିଲେ। ତାରପରେ ଆର୍ ଇଏ ଗୋଟେ ସେକେଣ୍ଡ ୱିଣ୍ଡୋ ଅଛେ। ହଁ, ସେକେଣ୍ଡ ୱିଣ୍ଡୋ ସାଇଡ଼ରୁ କିଛି ଦିଶୁଛେ, ହେଲେ ଇନ ଇ ରୁମ୍ରେ କେହି ନାଇଁନ। ଆପଣ ଦେଖୁଛନ୍, ଇ ରୁମ୍ରେ କିଛି ନାଇଁନ। କାଏଁ କି ପୁରା ଯେନ୍ ନେଟ୍ ଲାଗିଛେ, ଭିତରେ ଯେନ୍ ନେଟ୍ ଲାଗିଛେ, ଯେ ଭିତରେ ନେଟ୍ ଲାଗିଛେ, ହେତ୍କି ସ୍ପଷ୍ଟ ନାଇଁ ଦିଶବାର୍। ଆପଣ ଦେଖୁନ୍ ଭିତରେ ଏ ଯେନ୍, ଆପଣ ଦେଖୁଛନ୍ ଭିତରେ ଏ ଯେନ୍ ଆର୍ ଗୋଟେ ବେଡରୁମ୍ ଅଛେ, ଆର୍ କିଛି ଡକୁମେଣ୍ଟ ଦସ୍ତାବିଜ କିଛି ନାଇଁ, ଭିଜିବୁଲ୍ ନାଇଁ ହେବାର୍ ତାଲ୍। ଇ ରୁମ୍ରେ କେହି ବି ନାଇଁନ। ଫ୍ୟାନ୍ ଚାଲୁଛେ, ଲାଇଟ୍ ଜଲୁଛେ, ହେଲେ କେହି ଅଧିକାରୀ କେ ନାଇଁନ। ଭିତରେ ଆର୍ ଯେନ୍ ବେଡରୁମ୍ ମାନେ ଅଛେ, ଲାଗୁଛେ ଭିତରେ ବେଡରୁମ୍ ମାନେ ବୋଧେ ସେନ ରେଡ୍ ଚାଲିଥିବା, ସେନ କର୍ମଚାରୀ ମାନେ ଥିବେ, କେନ୍ ମାନେ ଥିବେ, ସେନ ଥିବେ। ଆପଣ ଦେଖୁନ୍, ଆମେ ଆଗରୁ ଦେଖିଛୁ ବହୁତେ ଭିଜିଲାନ୍ସ ରେଡ୍ରେ ପାଖାପାଖି 2 ମାସ 3 ମାସ ଭିତରେ ବହୁତ ବଡ଼ ବଡ଼ ରେଡ୍ ନେ ସାମିଲ ହେଇଥିଲେ। ମାନସୀ ଜେନା ଲିଡ୍ କରୁଥିଲେ, ଟିମ୍ କେ ଲିଡ୍ କରୁଥିଲେ। ତାଙ୍କର ଲିଡରସିପ୍ ନେ ବା ଜଣେ ଇଲେକ୍ଟ୍ରିକାଲ ଇଞ୍ଜିନିୟର, ତାରପରେ ସେଣ୍ଟ୍ରାଲ ଇଲେକ୍ଟ୍ରିକ୍ ଅଫିସର ମଧ୍ୟ ସେଠି ଜଣେ ଅଧିକାରୀ ମଧ୍ୟ, ତାଙ୍କୁ ମଧ୍ୟ ଧରା ହେଇଥିଲା। ତାଙ୍କ ଏଗେନଷ୍ଟରେ ମଧ୍ୟ ଏଫଆଇଆର ହେଇଥିଲା। ତାର ସାଙ୍ଗେ ସାଙ୍ଗେ ପାଖାପାଖି ଯଦି 2 ମାସ ଭିତରେ ଯଦି ଆପଣ ଦେଖିବେ, 2 ମାସ ଭିତରେ ଯେନ୍ ତଥ୍ୟ ଅଛେ, ଯେନ୍ ଇନଫର୍ମେସନ୍ ଅଛେ, 2 ମାସ ଭିତରେ ବହୁତେ ବଡ଼ ବଡ଼ ରେଡ୍ କରିଥିଲେ। ମାନସୀ ଜେନା ସେ ରେଡ୍ରେ ସାମିଲ ହେଇଥିଲେ, ପୁରା ସେ ଟିମ୍କୁ ଲିଡ୍ କରୁଥିଲେ। ଆପଣ ଦେଖିବେ ଯଦି ଏବେ ବି ମେନ୍ ଗେଟ୍ ଇହାଦେ ବି ବନ୍ଦ ଅଛେ, ମେନ୍ ଗେଟ୍ ବନ୍ଦ ଅଛେ। କିନ୍ତୁ ଫେର୍ କାହେ ମୁଁ ଗୋଟେ କଥା ରିପିଟ୍ କରବାର୍ ଲାଗି ଚାହିଁମି, କ୍ୟାମେରାମ୍ୟାନ୍ ରଞ୍ଜନକୁ ମୁଁ କହିମି ଦେଖାବାର୍ ଲାଗି। ଆପଣ ଦେଖୁନ୍, ଯେତ୍କି ଜୁତା ଆର୍ ଚପଲ ଅଛେ, ଇଥିରୁ ଗୋଟିଏ କଥା କୁହାଯାଇପାରେ, ଭିତରେ ନିଶ୍ଚୟ ଭିତରେ ରେଡ୍ ଚାଲିଛେ, ୟା ଭିତରେ ରେଡ୍ ଚାଲିଛେ। ଚେଷ୍ଟା କରା ଫେର୍ କାହେ ନକ୍ କରବାର୍ ଲାଗି, ଖୋଲିବେ କି ନାଇଁ। ଆମେ ପହିଲା ମଧ୍ୟ ଆମେ ନକ୍ କରିଥିଲୁ, ଇହାଦେ ବି ନକ୍ କରୁଛୁ, ହେଲେ କିଏ ନାଇଁ ଖୋଲବାର୍। ଆପଣ ଦେଖୁନ୍, ଇଏ ହଉଛି ବାହାରେ ଦୁଇଟା, ଯେନ୍ ଭିଜିଲାନ୍ସ ଟିମ୍ ଯେନ୍ ଆସିଛନ୍ କଟକନୁ, ଦୁଇଟା ଗାଡ଼ି ନେ ଆସିଛନ୍। ସେମାନେ ଆସିକରି ସେନ ଗାଡ଼ି ଅଛେ, ଆର୍ ଇ ଯେ ଟର୍ନିଂ ପଏଣ୍ଟ ଅଛେ, ଇ ରାସ୍ତାର ଟର୍ନିଂ ଜାଗା ଅଛେ, ଇନ ରେଡ୍ ଚାଲିଛେ। ଇହାଦେ ବି ରେଡ୍ ଚାଲିଛେ। ଯଦିଓ ନିଜେ ଲିଡ୍ କରୁଥିଲେ ବଡ଼ ବଡ଼ ଭିଜିଲାନ୍ସ କେସ୍ ମାନଙ୍କର ଉପରେ, ଆଜ୍ ସେହି ଭିଜିଲାନ୍ସ ଅଧିକାରୀଙ୍କର ଘର ଉପରେ ରେଡ୍ ଚାଲିଛେ, ଭିଜିଲାନ୍ସ ରେଡ୍ କରିଛେ କେସ୍ ରଫା ଦଫା କରବା ଲାଗି। ବହୁତ ବହୁତ ଧନ୍ୟବାଦ ସଞ୍ଜୟ, ଆପଣଙ୍କର ସବୁ ସୂଚନା ଲାଗି। ଟିଟଲାଗଡ଼ ମ୍ୟୁନିସିପାଲିଟିର ପହଲା କାଉନସିଲ ମିଟିଂ ନେ ଚେୟାରମ୍ୟାନ୍ ମମତାଜ ଜୈନ ଆର୍ ମନ୍ତ୍ରୀ ଟୁକୁନି ସାହୁଙ୍କର ଭିତରେ କଥା କଟାକଟି। ବିକାଶ କଥା କହି ମନ୍ତ୍ରୀ ତାଙ୍କୁ ଧମକି ଦେଇଥିବା ନେଇକରି ଚେୟାରମ୍ୟାନ୍ ମମତାଜ ଜୈନ କାନ୍ଦି କାନ୍ଦି ଅଭିଯୋଗ କରିଛନ୍। ଆଜ୍ ପହଲା କରି ମିଟିଂ ଥିବାନୁ ଏଥି ଟିଟଲାଗଡ଼ ଏମଏଲଏ ଆର୍ ମନ୍ତ୍ରୀ ଟୁକୁନି ସାହୁଙ୍କୁ ନିମନ୍ତ୍ରଣ କରାହେଇଥିଲା। ଇ ମିଟିଂ ନେ ଟିଟଲାଗଡ଼ର 15ଟା ୱାର୍ଡର କାଉନସିଲ ଭିଲ୍ ଥିଲେ। ହେଲେ ମିଟିଂ ମୂଲ ହେଉ ହେଉ ମନ୍ତ୍ରୀ ଟୁକୁନି ସାହୁ ଆର୍ ଚେୟାରମ୍ୟାନ୍ ମମତା ଦେବୀ ଜୈନ ଭିତରେ କଥା କଟାକଟି ହେଇଥିଲା, ଯାହାର ଲାଗି ମିଟିଂ ଅଧାନୁ ବନ୍ଦ ହେଇଯାଇଥିଲା। ପୌର ପରିଷଦ ମିଟିଂ ନେ ଆସି ମନ୍ତ୍ରୀ ଟୁକୁନି ସାହୁ ଚେୟାରମ୍ୟାନକୁ ଖରାପ ବ୍ୟବହାର କରବାର ସାଙ୍ଗେ ମ୍ୟୁନିସିପାଲିଟି ନେ କେନ୍ସି ବିକାଶ କାମ କରି ନାଇଁ ଦିଏ ବୋଲିକରି ଧମକ ଦେଇଥିବାର ଅଭିଯୋଗ କରିଛନ୍ ଚେୟାରମ୍ୟାନ। ହେଲେ ଇ ବାବଦେ ମନ୍ତ୍ରୀଙ୍କର ପ୍ରତିକ୍ରିୟା ନାଇଁ ମିଲିଥିଲା ବେଲକେ ଚେୟାରମ୍ୟାନଙ୍କର ଉପରେ ଉଲ୍ଟା ଅଭିଯୋଗ ଆନିଛନ୍ ଟିଟଲାଗଡ଼ ମ୍ୟୁନିସିପାଲିଟିର ଭାଇସ୍ ଚେୟାରମ୍ୟାନ। ମନ୍ତ୍ରୀ ଚେୟାରମ୍ୟାନକୁ କିଛି ଖରାପ ବ୍ୟବହାର ନାଇଁ କରି ବୋଲି ଭାଇସ୍ ଚେୟାରମ୍ୟାନ କହିଛନ୍। ମିଟିଂ ନେ ମନ୍ତ୍ରୀ ଟୁକୁନି ସାହୁଙ୍କର ସମର୍ଥକ ଆର୍ ବିଜେପି ସମର୍ଥକର ଭିତରେ ଝାମେଲା ସ୍ଥିତି ଦେଖାଦେବାନୁ ଘଟଣା ଜାଗାକେ ପୁଲିସ ଆସି ବୁଝାସୁଝା କରିଥିଲା। ତାରୁ ତାରୁ ସ୍ଥିତି ଶାନ୍ତ ପଡ଼ିଥିଲା। ତୁ କହିଲେ ମ୍ୟୁନିସିପାଲିଟି ତୋର କିଛି ଅଧିକାର ନାଇଁ ଚଲେ, ତମରଟା ସବୁ ମୋର ହିସାବରେ ଚାଲବା, ମନ୍ତ୍ରୀ ହିସାବରେ ଚାଲବା ମ୍ୟୁନିସିପାଲିଟି। ମ୍ୟୁନିସିପାଲିଟି ମୋର ହିସାବରେ ଚାଲବା। ଆର୍ ଯଦି ତମରଟା ଚାଲବା ବେଲେ କଥା ଭୁଲି ଯାଅ ତମେ। ତାଙ୍କେ କଲେକ୍ଟର ଆଜ୍ଞା ବାର ବାର ବସୁଥିଲେ, ମନୋଜ ଆଜ୍ଞା କି ବସ ବସ, କିଛି କଥା ନି, ମ୍ୟାଡ଼ାମ ଯେ ନୂଆ ଅଛନ୍, ସେ କହୁଛନ୍, ତାଙ୍କର ମନ କଥା ସତ୍ କହୁଛନ୍, ବସନ୍, କିନ୍ତୁ ସେ ବସୁ ନାଇଁ। ଲାଷ୍ଟକେ କହିଲେ, ଦେଖିବି ତୋର ମ୍ୟୁନିସିପାଲିଟି କେନ୍ତା କରି ଚାଲବା, ଯେ ବେଲାରେ ଉଠିକରି ଭାଗି ଗଲେ। ତାଙ୍କର ସଙ୍ଗେ ତାଙ୍କର ଯେନ୍ 10ଟା କାଉନସିଲର ଅଛନ୍, ସେ ଭିତରେ ଯେନ୍ ସୁଧୀର ଯେନ୍ ଅଛେ, ସେ ସୁଧୀର ଅଗ୍ରୱାଲ ମୋକେ ହାତ ଦେଖେଇ ଦେଖେଇ କହୁଛେ, ଏଟା ଚେୟାରମ୍ୟାନ ନାଇଁ, ସେ ଗାଲି ଦେଇ ଦେଇ କହୁଛେ, ଏ ଚେୟାରମ୍ୟାନ ନାଇଁ, ସେ ଚେୟାରମ୍ୟାନକେ ନିକଲା ହୋ, ନିକଲା ହୋ କହୁଛେ। ଆଉ ଯଦି ଆମକେ ସେପରି ମିସବିହେଭ୍ କରାଯିବା, ତ ଆମେ ଆଗକେ ତାଙ୍କର ସାଙ୍ଗେ ମିଶିକରି କେନ୍ତା କାମ କରମୁ? କିନ୍ତୁ ପ୍ରଥମରୁ ଆମେ ତାଙ୍କୁ କହିଥିଲୁ ଯେ ଆମେ ସମସ୍ତେ ମିଳିମିଶି କରି ଆମେ କାମ କର୍ମା। ଆମେ ଜବ୍ ତକ୍ ସବେ ନାଇଁ ମିଶୁ, ତବ୍ ତକ୍ ଆମର୍ ଟିଟଲାଗଡ଼ର ଆମେ ଡେଭଲପମେଣ୍ଟ କରି ନାଇଁ ପାରୁ। ତାର ସତ୍ତ୍ୱେ ମଧ୍ୟ ସେ ଆମମାନଙ୍କୁ ଏପରି ମିସବିହେଭ୍ କଲେ। ନାଇଁ, ଆମେ ତ ସେ ସବୁ ବିଷୟ ନାଇଁ ଦେଖି କି ନାଇଁ ଶୁଣି, ଆମେ ସମସ୍ତେ ଉପସ୍ଥିତ ଥିଲୁ। ଆମର୍ ମନ୍ତ୍ରୀ ସେପରି ବ୍ୟବହାର ନାଇଁ କରବାର୍ ତାଙ୍କୁ। ବିହାଘର ପ୍ରୋସେସନରେ ନାଚବାର୍‌କେ ମନା କରବାନୁ କନ୍ୟା ମାଙ୍କୁ ମର୍ଡର। ବରଗଡ଼ ଜିଲ୍ଲା ମେଲଛାମୁଣ୍ଡା ଥାନା ସାଲେପାଲି ଗାଁନେ ଏନ୍ତା ଘଟଣା ଦେଖବାର୍‌କେ ମିଲିଛେ। ମରିଥିବାର କନ୍ୟା ମା ହେଲେ କିଶୋରୀ ରାଜହଂସ। ଗଲାକାଲି ଗାଁର ଯଦୁମଣି ରାଜହଂସଙ୍କର ଝି ବିହାଘର ଲାଗିର୍ ଘେଁସ ପାସର ବଡ଼ମାଲନୁ ବରାତି ଆସିଥିଲେ। ବରାତିଙ୍କର ସାଙ୍ଗେ ନାଚବାର୍‌କେ ଯାଉଥିଲେ ଗାଁର ସୁମନ ତାର ସୁବୋଧ। ହେଲେ ବରଯାତ୍ରୀମାନଙ୍କର ସାଙ୍ଗେ ନାଇଁ ନାଚ ବୋଲି ଦୁହି ଲୋକକୁ କହିଥିଲେ ଯଦୁମଣିଙ୍କର ପତ୍ନୀ କିଶୋରୀ। ଇଟାକେ ନେଇକରି ରାଗ ହେଇକରି ସୁମନ ତାର ସୁବୋଧ ଲୁହା ଛଡ଼ ଆର୍ ବାଡ଼ିଥି କିଶୋରୀଙ୍କୁ ପିଟି ଦେଇଥିଲେ। ସେ କିଶୋରୀ ବେହୋଶ ହେଇକରି ଯାଇଥିଲେ। ତାଙ୍କୁ ବରଗଡ଼ ମେଡିକାଲକେ ଆନିଥିଲେ ବି ସେନ ଡାକ୍ତର ତାଙ୍କୁ ଜୀବନ ଯାଇଥିବାର ଘୋଷଣା କରିଥିଲେ। ଇ ଘଟଣା ଉତାରୁ ଦୁଇ ଅଭିଯୁକ୍ତ ଫେରାର ହେଇଯାଇଛନ୍। ସିଆଡ଼େ ମେଲଛାମୁଣ୍ଡା ଥାନା ପୁଲିସ ଘଟଣାର ଯାଞ୍ଚ ମୂଲ କରିଛେ। କିଶୋରୀ ଗାଁନେ ଆଶାକର୍ମୀ ହିସାବେ କାମ କରୁଥିଲେ ଆର୍ ସବକର ସାଙ୍ଗେ ତାଙ୍କର ଭଲ୍ ସମ୍ପର୍କ ଥିଲା। ତାଙ୍କର ଏନ୍ତା ଜୀବନ ଯିବାର୍‌କେ ନେଇକରି ଗାଁନେ ଗୁଟେ ଦୁଃଖର ମାହୋଲ ଦେଖାଦେଇଛେ। ବାଦେ ସିଆଡ଼ୁ ବରାତ ଆସୁଥିଲେ ଗାଁ ମୁଡ଼ସାନୁ। ଏମାନେ ଯାଇକରି ଦୁଇଟା ପିଲା ଜବରଦସ୍ତି ସେ ଜାଗାରେ ନଚା ଡେଗା କଲେ, ଆଉ ସେ ତାଙ୍କର ଗୋଡ଼ ହାତ ମଡ଼ାମଡ଼ି କଲେ। ଯେତେବେଲେ ସେମାନେ ଅବଜେକ୍ସନ୍ କଲେ, ତୁମେ ନାଚ ବୋଇଲେ ନାଚ, ଆମେ ନାଇଁ ନଚା ଡେଗା କରୁଁ ଯେତେବେଲେ ବୋଇଲେ, ସେମାନେ କହିଲେ, ଆମର ସାମ୍ନାକେ ତ ବରାତ ଆଉଛେ, ଆସ ଦେଖାଯିବା ବୋଇଲେ। ତାପରେ ଯେତେବେଲେ ମୋର୍ ସ୍ତ୍ରୀ ତାହାକୁ ଜୁହାର ବିନତି କରିକରି ବାରେଶଟା ଦିଅ ବୋଲିକି ଛଡ଼ାଲା, ସେତେବେଲକେ ନାଇଁ ମାନଲେ। ଆରୁ ଲିଙ୍ଗରାଜ ନାୟକ ସେ ଜବରଦସ୍ତି ଛଡ଼େଇକରି ଧକ୍କା ମାରିକରି ବାରେଶ ଥିନ୍ ଉଲ୍ଟେଇ କରି ଫସାଟେ ପିଟି ନେଲେ। ପିଟି ନେଲା ମାତ୍ରକେ ମୋର୍ ସ୍ତ୍ରୀଟା ସେ ଜାଗାରେ ପ୍ରାଣ ହାରି ନେଲା ଆଜ୍ଞା। ଆଉ ଇଟାକେ ଭଲ୍ ସଜା ମିଲୁ, ଯେନ୍ତା କି ଏନ୍ତେ ଓ କୌଣସି ନାରୀମାନଙ୍କୁ ଏନ୍ତା ନାଇଁ କରାଯାଏ, ଆଉ ଲୋକକୁ ମର୍ଡର କରା ନାଇଁ ଯାଏ। ଆମର ଇନଭେଷ୍ଟିଗେସନ ପ୍ରୋସେସ ଚାଲିଛେ, ଆଉ ଆକ୍ୟୁଜଡ୍ ବି ଆଇଡେଣ୍ଟିଫାଇ ହେଇଯାଇଛନ୍। ଏମାନଙ୍କୁ ଧରବାର୍ ଲାଗି ଆମର ଗୋଟେ ଟିମ୍ ଫର୍ମେସନ ହେଇଛେ, ଆଉ ସେ ରେଡ୍ କରୁଛେ। ଏବେ ଚାଲିଛେ, ସର୍ଚ୍ଚ ଚାଲିଛେ ଆକ୍ୟୁଜଡ୍। ଆଶା ଲାଗୁଛେ ସର୍ଟଲି ଧରା ପଡିଯିବେ ସମସ୍ତେ। ରାୟପୁର ଏୟାରପୋର୍ଟନେ ହେଲିକପ୍ଟର ଆକ୍ସିଡେଣ୍ଟନେ ଜୀବନ ହାରିଥିବାର ଦୁଇ ପାଇଲଟଙ୍କର ଆଏଜ୍ ଶେଷ କାମ ସରିଛେ। ସେମାନଙ୍କର ଭିତରେ ଅଛନ୍ ସମ୍ବଲପୁରର ପାଇଲଟ। ତାଙ୍କର ନାଁ କ୍ୟାପ୍ଟେନ ଗୋପାଳ କୃଷ୍ଣ ପଣ୍ଡା। ଘର ସମ୍ବଲପୁର ଜିଲ୍ଲା ବାହାମ ଗାଁନେ। ଛତିଶଗଡ଼ର ରାୟପୁରନେ ରାଷ୍ଟ୍ରୀୟ ସମ୍ମାନ ସାଙ୍ଗେ କ୍ୟାପ୍ଟେନ ପଣ୍ଡାଙ୍କର ଅନ୍ତିମ ସଂସ୍କାର ସରିଛେ। ସେନ୍ତା ଆକ୍ସିଡେଣ୍ଟନେ ମୃତ ଅଲଗା ପାଇଲଟ ଏପି ଶ୍ରୀବାସ୍ତବଙ୍କର ମଲାଦେହ ତାଙ୍କର ପୈତୃକ ସହର ଦିଲ୍ଲୀକେ ପଠାଇଛେ। ଇହାଦେ ଦୁଇ ପାଇଲଟକୁ ଶେଷ ଦର୍ଶନ କରବାର୍‌କେ ଭିଡ଼ ଜମିଥିଲା। ତେବେ ଗୋପାଳକୃଷ୍ଣ ପଣ୍ଡାଙ୍କର ମୃତ୍ୟୁ ଖବର ଜଣାପଡ଼ଲା ଉତାରୁ ସମ୍ବଲପୁରର ହୀରାକୁଦ କଲୋନୀନେ ରହୁଥିବାର ତାଙ୍କର ଲାଗଲେସରକର ଘରେ ଦୁଃଖର ମାହୋଲ ଦେଖାଦେଇଛେ। କ୍ୟାପ୍ଟେନ ଗୋପାଳକୃଷ୍ଣ ପଣ୍ଡା ପୁରଖା ପାଇଲଟ ହିସାବେ ଛତିଶଗଡ଼ ସରକାରନେ କାମ କରୁଥିଲେ। ଗୋପାଲଙ୍କର 32 ବଛରର ବିମାନ ଉଡ଼ାନର ଅଭିଜ୍ଞତା ଥିଲା ବେଲକେ ଭାରତୀୟ ବାୟୁସେନାନେ ଯୋଗ ଦେଇକରି ସେ ୱିଙ୍ଗ କମାଣ୍ଡର ହିସାବେ ବନେ ବଛର ହେବା କାମ କରିଥିଲେ। ବାୟୁସେନାନେ କାମ କଲା ବେଲକେ ସେ ମିଗ୍ ବିମାନ ଭିଲ୍ ଚଲେଇଛନ୍। ସେନ୍ତା ଅଗଷ୍ଟା ୱେଷ୍ଟଲ୍ୟାଣ୍ଡ ଚଲାବାର ଭିଲ୍ ତାଙ୍କର ପାସେ ଅଭିଜ୍ଞତା ଥିଲା। ତାଙ୍କର ପତ୍ନୀ, ଗୁଟେ ପୋ ଆର୍ ଗୁଟେ ଝି ଅଛନ୍। ଡିଜିସିଏ ଆର୍ ଛତିଶଗଡ଼ ସରକାର ଆକ୍ସିଡେଣ୍ଟର ତଦନ୍ତ କରୁଛନ୍। ତାର ସାଙ୍ଗେ ବେସାମରିକ ବିମାନ ଚଳାଚଳ ମନ୍ତ୍ରଣାଳୟର ଗୁଟେ ଟିମ୍ ଭିଲ୍ ଘଟଣାର ଯାଞ୍ଚ କରୁଛେ। କେନ୍ଦ୍ର ବେସାମରିକ ବିମାନ ଚଳାଚଳ ମନ୍ତ୍ରୀ ଜ୍ୟୋତିରାଦିତ୍ୟ ସିନ୍ଧିଆ ଇ ଘଟଣାନେ ଟ୍ୱିଟ୍ କରି ଦୁଃଖ ପ୍ରକାଶ କରବାର ସାଙ୍ଗେ କୁଟୁମ୍ବମାନକେ ସମବେଦନା ଦେଇଛନ୍। ଆମେ ତ ରାତିରେ ଖବର ପାଇଲୁ, ଆରାଉଣ୍ଡ 10:30 ଆଡ଼କୁ ଖବର ମିଳିଲା ଯେ କନଫର୍ମ ହେଇଗଲେ। ଆଉ କଜ୍ ଅଫ୍ ଆକ୍ସିଡେଣ୍ଟ, ମାନେ because of accident ଏମିତି ହେଇଛି ବୋଲିକି କହିଲେ। ଆଉ ଆମେ ସେଠୁ ବାହାରିକି ଏଠି ସକାଳ 5ଟା ସୁଦ୍ଧା ପହଞ୍ଚି ଗଲୁ। ୱିଙ୍ଗ କମାଣ୍ଡର ହେଇକି ସେଠୁ ଭଲେଣ୍ଟାରୀ ରିଟାୟାରମେଣ୍ଟ ନେଇଥିଲେ। ତାପରେ ଯେହେତୁ ସେ ପ୍ରଥମେ ମିଗ୍ ଚଲାଉଥିଲେ, ମିଗ୍‌ରେ ତାଙ୍କର ଟିକେ କାନର ପ୍ରୋବ୍ଲେମ ହେଲା। ମିଗ୍-21 ପରେ ସେ ସେଠି ଚେତକ, ଚିତା ଯୋଉଟା ଫାଇଟର ହେଲିକପ୍ଟର, ସେଟା ଚଲାଉଥିଲେ। ତାପରେ ସେ ଡିଫେନ୍ସରେ ଥିଲାବେଳେ ଚେନ୍ନାଇ ଗଭର୍ଣ୍ଣମେଣ୍ଟ ଡେପୁଟେଡ୍ ହେଇକି ଯାଇଥିଲେ। ପିଲା ତ ବହୁତ ଭଲ୍। ସେ ଏତେ ଆଜଠାନୁ ମୂଲ ହେଇଛେ ରାଜ୍ୟ ବିଜେପିର ମିଟିଂ। ପହଲା ଦିନ ଦଲର କୋର୍ କମିଟି ମିଟିଂନେ ଭିନ୍ ଭିନ୍ ବାବଦେ ଆଲୋଚନା ହେଇଥିଲା। ହେଲେ ବ୍ରଜରାଜନଗର ଭୋଟ ଲାଗି ଷ୍ଟ୍ରାଟେଜି ତୟାରୀ ଉପରେ ଜୋର ଦିଆ ହେଇଥିଲା। ଆଜିର ମିଟିଂ ଉତାରୁ ଇ ସୂଚନା ଦେଇଛନ୍ ଦଲର ପୁରଖା ନେତା ଆର୍ ବରଗଡ଼ ଏମପି ସୁରେଶ ପୂଜାରୀ। ସେ କହିଛନ୍, ବ୍ରଜରାଜନଗର ଭୋଟର ଦାୟିତ୍ୱ ତାଙ୍କର ଉପରେ ରହିଛେ। ଏମଏଲଏ ପ୍ରାର୍ଥୀଙ୍କୁ କେନ୍ତା ଜିତା ଯିବା ସେ ଚେଷ୍ଟା ସେ କରବେ। ହେନ୍ତା ବିଜେପି ଏମପି ଥିବାର ପ୍ରତି ସଂସଦୀୟ କ୍ଷେତ୍ରର 100ଟା ଦୁର୍ବଳ ବୁଥ ସମୀକ୍ଷା ହେବା ବୋଲିକିରି ସେ କହିଛନ୍। ଆଜିର ମିଟିଂନେ ବୁଥ ଲେଭେଲନେ ଦଲର ସଂଗଠନକେ ମଜବୁତ କରବାର ଉପରେ ଜୋର ଦିଆଯାଇଛେ। ଇତାର ସାଙ୍ଗେ ମୋଦି ସରକାରକର ସେକେଣ୍ଡ ପାଲିର ଥାର୍ଡ ବଛର ହିସାବେ ଇ ଅଭିଯାନ ମୂଲ କରବାରକେ ଇଥି ଆଲୋଚନା ହେଇଛେ। ଆମେ ବ୍ରଜରାଜନଗର ବାଇ ଇଲେକ୍ସନକୁ କେମିତି ଲଢ଼ିବା, ରଣକୌଶଳ କ'ଣ ହେବ ଏବଂ ଭାରତୀୟ ଜନତା ପାର୍ଟିକୁ କେମିତି ଆମେ ଜିତେଇ ପାରିବା, ସେ ବାବଦରେ ବ୍ୟାପକ ଆଲୋଚନା ହେଲା। ପ୍ରତ୍ୟେକ ଦୁର୍ବଳ ଯେଉଁଟା ବୁଥ୍ ସବୁ ଅଛି, ଲୋକସଭା ନିର୍ବାଚନ ମଣ୍ଡଳୀରେ ଯେଉଁମାନେ ସାଂସଦ ଅଛନ୍ତି, ସେମାନେ 100ଟା ଦୁର୍ବଳ ବୁଥକୁ ନିଜେ ଯିବେ ଏବଂ ସେସବୁ ବୁଥକୁ କେମିତି ଶକ୍ତିଶାଳୀ କରାଯାଇପାରିବ, ସେ ବାବଦରେ ରଣକୌଶଳ ଏବଂ ଯୋଜନା ପ୍ରସ୍ତୁତ କରିବେ। ସମ୍ବଲପୁର ଜିଲ୍ଲାନେ ଆଏଜନୁ ମୂଲ ହେଇଛେ ଡାଲୋ ଧାନ ଘିନା ବିକା। ମାନେଶ୍ୱର ଆର୍ ଧନକୋଡ଼ା ବ୍ଲକନେ ଆଏଜନୁ ଧାନ ଘିନା ମୂଲ ହେଇଥିଲା ବେଲକେ ଖେପେ ହିସାବେ ଅଲଗା ବ୍ଲକନେ ମଣ୍ଡି ଖୋଲା ଯାଇ ଘିନା ହେବା। ଇ ବଛର ମୋଟ 30ଟା ସୋସାଇଟି ଆର୍ 10ଟା ସ୍ୱୟଂ ସହାୟକ ଗୋଷ୍ଠୀଙ୍କର ଦ୍ୱାରା 62ଟା ମଣ୍ଡିନେ ଧାନ ଘିନା ଯିବା। ଏକର ପିଛା ସବୁନୁ ଜହ 26 କୁଇଣ୍ଟାଲ ତକ୍ ଚାଷୀ ବିକ୍ରି କରିପାରବେ। ଜିଲ୍ଲାନେ ଇଥର 10 ଲାଖ କୁଇଣ୍ଟାଲ ଧାନ ଘିନବା ଲାଗି ଟାର୍ଗେଟ କରାହେଇଛେ ବୋଲି ସିଏସ୍ଓ କହିଛନ୍। ଆଏଜ୍ ଗୁଣ୍ଡେରପୁର ମଣ୍ଡିନେ ସମବାୟ ବିଭାଗ ଅଧିକାରୀ, ମୁଖ୍ୟ ଯୋଗାଣ ଅଧିକାରୀ ଆର୍ ଚାଷୀ ନେତାମାନେ ଉପସ୍ଥିତ ରହି ଧାନ ଘିନା ପ୍ରକ୍ରିୟା ଶୁଭାରମ୍ଭ କରିଛନ୍। ପାସ୍କେ ଆଏଲାନ ସମ୍ବଲପୁରର ପ୍ରସିଦ୍ଧ ଶୀତଳଷଷ୍ଠୀ ଯାତ୍ରା। ଇଥର କୋଭିଡ କଟକଣା ଥି ଢିଲ୍ ଉତାରୁ ବିହା ପ୍ରସେସନକେ ଧୁମଧାମ ଥି ମନାବା ଲାଗି ସଜବାଜ ହେଉଛନ୍ ଯାତ୍ରା କମିଟି। ତେବେ ଯାତ୍ରାକେ ଭଲସେ କରବା ଲାଗି ବାଧକ ହେଇଛେ ଟଙ୍କା। ମହଙ୍ଗା ମାଡ଼ ସମିଆନେ ସରକାରଙ୍କର ଅନୁଦାନ ଆର୍ ଯାତ୍ରା କମିଟି ଠୁଲ କରୁଥିବା ଟଙ୍କା ନାଇଁ ଅଟବାର୍। ଏନ୍ତାଥି ଟଙ୍କା ବଢ଼ାବା ଲାଗି ରାଜଧାନୀ ଆସି ଆଇନ ମନ୍ତ୍ରୀ ଆର୍ ସଂସ୍କୃତି ମନ୍ତ୍ରୀଙ୍କୁ ଭେଟି ଦାବିପତର ଦେଇଛନ୍ ଶୀତଳଷଷ୍ଠୀ ସମନ୍ୱୟ ସମିତିର କର୍ମକର୍ତ୍ତାମାନେ। ତାଙ୍କର ସାଙ୍ଗେ ରେଢ଼ାଖୋଲ ଏମଏଲଏ ରୋହିତ ପୂଜାରୀ ଆର୍ ରେଙ୍ଗାଲି ଏମଏଲଏ ନାଉରୀ ନାୟକ ଉପସ୍ଥିତ ଥିଲେ। ଇନିକରି କାଣା ସବୁ ଆଲୋଚନା ହେଇଛେ, ସେ ବାବଦେ ଆସୁନ୍ ଦେଖମା ଇ ରିପୋର୍ଟ। ଆର୍ ଦିନାଦୁ ଗଲେ ସମ୍ବଲପୁର ପ୍ରସିଦ୍ଧ ଶୀତଳଷଷ୍ଠୀ ଯାତ୍ରା। କୋଭିଡ ଲାଗି 2 ବଛର କେହି ଭିଲ୍ ଶୀତଳଷଷ୍ଠୀ ଯାତ୍ରାର ଆମେ ଯେନ୍ ଧୁମଧାମ ଥି ଆମେ ମନଉଥିଲେ, ହେଟାକେ ଆମେ ମନେଇ ନାଇଁ ପାରଲା। ହେଲେ 2 ବଛର ଉତାରୁ କୋଭିଡ କଟକଣା ଥି ଢିଲ୍ ହେଇଛେ, ହେଥିର୍ ଲାଗି ତ ଯାତ୍ରା କମିଟି ସଦସ୍ୟମାନେ ମୂଲ କରିଛନ୍ ସଜବାଜ। ବାକି ଇଠାନେ ଅର୍ଥ ସାଜିଛେ ବାଧକ, ହେଥିଲାଗି ସରକାରୀ ଅନୁଦାନ ବଢ଼ାବା ଲାଗି ଯାତ୍ରା କମିଟି, ତିନ୍ହି ଯାତ୍ରା କମିଟିର ସଦସ୍ୟ ଆସି ପହଞ୍ଚିଛନ୍ ଭୁବନେଶ୍ୱର, ରାଜଧାନୀକେ ଆଇଛନ୍। ଆର୍ ତାଙ୍କର୍ ସାଙ୍ଗେ ଅଛନ୍ ଆମର୍ ଏମଏଲଏ, ରେଢ଼ାଖୋଲର ଏମଏଲଏ ଅଛନ୍ ରୋହିତ ପୂଜାରୀ, ଆର୍ ନାଉରୀ ନାୟକ ଅଛନ୍ ଆମର୍ ଏମଏଲଏ ରେଙ୍ଗାଲିର। ହେଲେ ଏନେ ମହଙ୍ଗା ମାଡ଼ ପଡ଼ିଛେ ଶୀତଳ ଷଷ୍ଠୀ ଯାତ୍ରାକେ। ନାଇଁ, ଦେଖ, ଆମର ଶୀତଳ ଷଷ୍ଠୀ ଯାତ୍ରା ଖାଲି ପଶ୍ଚିମ ଓଡ଼ିଶା ନାଇଁ, ଓଡ଼ିଶାର ସମ୍ମାନ ହେ, ଗର୍ବ ହେ। ତ ଇଟାକେ ଆମର ମାନ୍ୟବର ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକ ସବୁବେଲେ, ବିଗତ ଦିନରେ ବି ସହଯୋଗ କରି ଆସିଛନ୍, ଏଛେନ୍ ବି ଯାହା ସହଯୋଗ ଦରକାର, ନିଶ୍ଚନ୍ତ ଭାବରେ ଆମର ଆଇନ ମନ୍ତ୍ରୀ ବି ଆମକୁ ଆଜି ପ୍ରତିଶ୍ରୁତି ଦେଇଛନ୍। ଶୀତଳ ଷଷ୍ଠୀ ଯାତ୍ରା ଇଥର ଗୋଟେ ବହୁତ ଭଲରେ ଧୁମଧାମରେ, ଆମେ ଯେନ୍ତା ସମ୍ବଲପୁର ଆହୁରି ସମ୍ମାନ ବଢ଼ବା, ହେନ୍ତା ଇଥର କାର୍ଯ୍ୟକ୍ରମ କରବା, ଯେନ୍ ଆମର ଜଏଣ୍ଟ କୋଅର୍ଡିନେସନ କମିଟି ପୁରା ଆସିଛନ୍। ବେଲେ ଆଘୁ କେନ୍ ହିସାବେ ପଇସା ଆମକେ ଅନୁଦାନ ମିଲୁଥିଲା, ଆଉ ଇହାଚିନି କେତେ ବଢ଼ଲେ ଠିକ୍ ହେବା? ନାଇଁ, ଯାହା ବିଗତ ଦିନରେ ମିଲିଛେ, ତାଠୁ ବଢ଼ବା ଏଥର। ଏବଂ ଆମର ସେ ଦିଗରେ ଆମକୁ ଆଇନ ମନ୍ତ୍ରୀ ପ୍ରତାପ ଜେନା ଆଜ୍ଞା ଆମକୁ ପ୍ରତିଶ୍ରୁତି ଦେଇଛନ୍, ଆମକୁ ଆମର କଲଚର ମନ୍ତ୍ରୀ ଜ୍ୟୋତି ପାଣିଗ୍ରାହୀ ବି, ସେ ବି ଆମକୁ ପ୍ରତିଶ୍ରୁତି ଦେଇଛନ୍ ନିଶ୍ଚନ୍ତ। ଆପଣ ଦାବି ରଖିଛନ୍ କାଏଁ କି ସେନ୍ତା ଶୀତଳ ଷଷ୍ଠୀ ଯାତ୍ରାର ବି ପୃଷ୍ଠପୋଷକତାଟା ରଖାଯାଉ ବୋଲିକିରି? ନିଶ୍ଚିତ ଭାବରେ ଆଜି ପଶ୍ଚିମ ଓଡ଼ିଶାର ଶୀତଳ ଷଷ୍ଠୀ ଯାତ୍ରା କହିଲେ, ଖାଲି ପଶ୍ଚିମ ଓଡ଼ିଶା ନୁହେଁ, ଓଡ଼ିଶା ନୁହେଁ, ସାରା ଭାରତବର୍ଷରେ ଏବଂ ଭାରତ ବାହାରେ ବି ଯେନ୍ ଆମର ଅଛନ୍ ଲୋକମାନେ, ସେମାନେ ବି ମାନେ ଜାନସନ୍ ଯେ ଶୀତଳ ଷଷ୍ଠୀ ସମ୍ବଲପୁରରେ କେନ୍ ହିସାବରେ ହେସି, ଲକ୍ଷାଧିକ ଲୋକର ସମାଗମ ହେସି। ଆଉ ଗୋଟେ ଶିବ ଏବଂ ପାର୍ବତୀଙ୍କର ବିବାହ, ଇଏ ଗୋଟେ ବହୁତ ଦିନ ଧରିକିରି ତାର କାର୍ଯ୍ୟକ୍ରମ ଚାଲିଛି ସମ୍ବଲପୁର ସହରରେ। ବେଲେ ନୂଆଖାଇ ଦିନ ଯେନ୍ତା ଛୁଟିଟେ ହଉଛେ, ଇନେ ବି ହେନ୍ତା ସରକାରୀ ଛୁଟିଟେ ହେବାର କଥା? ନିଶ୍ଚିତ ତାର ଉପରେ ବିଚାର କରିବା କଥା, ଛୁଟି ଆବଶ୍ୟକତା ଅଛି। କାରଣ ଲାଗି ବାହାରୁ ଜଣେ ଆମର ସେ ଜାଗାରେ, ସ୍ଥାନୀୟ ଜାଗାରେ, ଇଏ ଛୁଟି ଦେସନ୍, ମାନେ ଲୋକାଲ ହୋଲିଡେ ଆକାରେ କରିକିରି ଛୁଟି ଦେସନ୍। କିନ୍ତୁ ଯେନ୍ଟାକି ବାହାରେ ବାହାରେ ଯେନ୍ ଲୋକମାନେ ଅଛନ୍, ସେ ଛୁଟି ଦେଲେ ସେଟା ତାର ଆସବାର ତାଙ୍କର ଟିକେ ସୁବିଧା ହେଇପାରତା। ଆଇନ ମନ୍ତ୍ରୀଙ୍କର ପାଖେ କାଣା ଦାବି ରଖିଛନ୍, ଆର୍ ସଂସ୍କୃତି ଆର୍ ପର୍ଯ୍ୟଟନ ମନ୍ତ୍ରୀଙ୍କର ପାଖେ କାଣା ମୁଖ୍ୟ ଦାବି ରଖିଛନ୍? ଦେଖୁନ୍, ଶୀତଳଷଷ୍ଠୀଟା ଗୁଟେ ପାରମ୍ପରିକ ଲୋକକଳାର ପରବ୍ ଆଏ। ଇ ପରବକେ ଯେହେତୁ ରାଜ୍ୟ ସରକାର ଲୋକକଳାକେ ବଢ଼ାବା ଦେବାର୍ ଲାଗି ସବୁବେଲେ ଚାହୁଁଛନ୍, ସବୁ ଏରିଆତେ ଲୋକ ମହୋତ୍ସବ ହଉଛେ, ଶୀତଳଷଷ୍ଠୀଟା ଏନ୍ତା ଗୁଟେ ଲୋକ ମହୋତ୍ସବ, ଯେନ୍ କଲା ଆଗରୁ ଇଟା ବଡ଼ ମହୋତ୍ସବ ଆଏ ଲୋକକଳାର। ସେଥିର୍ଲାଗି ଆମେ ରାଜ୍ୟ ସରକାରକେ ନିବେଦନ କରୁଛୁଁ, ଇ ଲୋକକଳା ପାରମ୍ପରିକ କଳାକେ ଆଗକେ ବଢ଼ାବାର୍ ଲାଗି। 2 ବରଷ ଉତାରୁ କାଣା ଆପଣ ମୁଖ୍ୟ ଆକର୍ଷଣ ରଖୁଛନ୍ ଲୋକଙ୍କର ଲାଗି? ଦେଖନ୍ତୁ, ଭାରତର ବିଭିନ୍ନ ଜାଗାଥି ଆମେ ଯୋଉଟା ଆମର ଲୋକନୃତ୍ୟ ଦଳ ମାନେ ଅଛନ୍, ଏଛିନି କଣ୍ଟ୍ରାକ୍ଟ ଚାଲିଛେ। ଆଉ ଝାଡ଼ୁଆପଡ଼ା କମିଟି ଏନ୍ତା ଗୁଟେ କମିଟି ଆଏ, ସବୁ ବର୍ଷ ଆମେ ରାଜ୍ୟ ବାହାରର କିଛି ନା କିଛି ନୂଆ ପରିବେଷଣ କରୁଛୁଁ। ଇଥର ବି ଆମେ ଜନସାଧାରଣକେ ପ୍ରତିଶ୍ରୁତି ଦଉଛୁଁ କି କିଛି ନୂଆ ଦେଖାମୁ ଇ ବର୍ଷ ବି ଝାଡ଼ୁଆପଡ଼ା କମିଟି। ଆର୍ ଦିନାଦୁ ଗଲେ ଶିବ ପାର୍ବତୀଙ୍କର ବିହାଘର ଶୀତଳ ଷଷ୍ଠୀ ଯାତ୍ରା। ଲୋକ୍ କେତେ ଉତ୍ସାହିତ, ଆପଣ କେତେ ଦୂର ପ୍ରସ୍ତୁତ? ଏଟା ତ ଆମର୍ ବହୁତ ପୁରାତନ ଯାତ୍ରା ଶୀତଳ ଷଷ୍ଠୀଟା ଆମର୍ ସମ୍ବଲପୁରର। ଆଉ ଇ ବର୍ଷ ଆମର୍ 2 ବର୍ଷ ହେଲା ଯେନ୍ କିନି କରୋନା ଲାଗି ଯେନ୍ କିନି ବନ୍ଦ ଥିଲା, ଯେନ୍ଟା କିନି ଖାଲି ମନ୍ଦିର ଭିତରେ ଭକ୍ତମାନେ ଯେନ୍ଟା ଦର୍ଶନ କରୁଥିଲେ, ଯୁଗଳ ଦର୍ଶନ। ଇ ବର୍ଷ ସବୁ କମିଟିର ଯେତେ କିନି ପିଲାମାନେ ବହୁତ ଉତ୍ସାହିତ ଅଛନ୍। ତାପରେ ବାହାରୁ ବି ତାମାନେ ଲୋକମାନେ କିନି ବାରମ୍ବାର କିନି ପଚରଉଛନ୍ ଯେ କେନ୍ତା ଶୀତଳ ଷଷ୍ଠୀ ହେବା, ସେମାନେ ବି ଜାନଲେନ। ଇଥର ତାମାନେ ବହୁତ ଧୁମଧାମରେ ଯାତ୍ରା ହେବା। ଯେନ୍ ମହଙ୍ଗା ମାଡ଼ଟା ପଡୁଥିଲା ଆମର ଯାତ୍ରା ଉପରେ, ସେଟା ନାଇଁ ପଡ଼େ। ପଇସାର ଯେନ୍ ଟିକେ ସମସ୍ୟା ରହୁଥିଲା, ସେ ତାର ଭିଲ୍ ସମାଧାନ ହେବା। ହେଲେ ଏହାଚିନି ଆମେ ଜୁଗିଛୁଁ କି କେତେବେଲେ ଶୀତଳ ଷଷ୍ଠୀ ଯାତ୍ରା ହେବା ଆର୍ ଆମେ ସମସ୍ତେ ତାକେ ଧୁମଧାମ ଥି ମନାମା। ଭୁବନେଶ୍ୱରନୁ ଅଶୋକଙ୍କର ସାଙ୍ଗେ ଇତିଶ୍ରୀ ପୁରୋହିତ, ଓଟିଭି।